ଏଟା କଣ ଇଏ? ହଁ, ବୁଲ ରଖେ। ଚାଲ ମୁକ। ଢାଲେ ହେଲେ କାଁ କରବୁ? ଇଟା ଦେଖୁଛୁ, ଇ ପାଏନ୍ ପୁରା ନିଥରୁଛି ଇଟା। ଗଦ ଗଦ ଗଦ। ଇଟା ମୁକ। ସେ ଦୁଃଖ କେନ ଜାନବା ଯିବ? ହଁ, ତାପରେ। ଇଟା ଦେଖିଛୁ କି? ରୁହ। କାର୍ପେଟା ପଡ଼ି ଏଟା। ସାଡ଼େ ପେଟା ନାଇଁ ନା। ସାଡ଼େ ଆର୍ ପେଟା ନାଇଁ ନା। ଏଇଟା ଗୋଟେ ଅଛି। ଇଟା, ଇଟା, ଇଟା। ଇଟା, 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 ଇଟା। ମଜା ନି ହେଲା ନା ହୋ। ମଜା ନି। ଥଣ୍ଡା ହେଲେ ଜଲଦି ହେଇଯାଏ, ମରିଯିବୁ। ଥଣ୍ଡା ରାତି କି। ପାନି ନିଥରୁଛେ। ଥଣ୍ଡା ରାତି କି। ପେଥେଇରେ ଆମର୍ ଧାନ୍ ର ଅବସ୍ଥା ଦେଖୁନ୍, ପାଏନ୍ ଡୁଲେ ଡୁଲେ ହେଇଯାଇଛେ। ମୁଇଁ ତ ପଚରାମି ବେ। ବଙ୍ଗୋପସାଗରରେ ଉଠିଥିବା ଲଘୁଚାପ ପେଥେଇର ପ୍ରଭାବରେ ବଲାଙ୍ଗୀର ଜିଲ୍ଲା କୁଟୁମଲା ଗ୍ରାମ ପଞ୍ଚାୟତର କୁଟୁମଲା ଗାଁରେ ଶହ ଶହ ଏକର ଜମିରେ ଧାନ ପେଟାମାନେ ପାଣିରେ ଭାସୁଛି। ଆଉ ବର୍ତ୍ତମାନ ଆମେ କିଛି ଚାଷୀଙ୍କର ପ୍ରତିକ୍ରିୟା ନେମା। ଆଜ୍ଞା, ଆପଣଙ୍କର ନାଁ କେନା? ମୋ ନାଁ ଦାଶରଥି ବେହେରା ଆଜ୍ଞା। ହଁ, ଆପଣଙ୍କର ଗାଁ କେନ୍ଟା? କୁଟୁମଡୁଲା। କେନ୍ ପଞ୍ଚାୟତର? କୁଟୁମଡୁଲା ପଞ୍ଚାୟତ। ହଁ, ଯେ ଇଟା କାଣା ହେଇଛେ ଆପଣଙ୍କର ଧାନ୍? ଇଟା ଦେଖୁଛନ୍ ଆଜ୍ଞା, ପାଏନ୍ ତ ବର୍ଷା ବହୁତ ହେଇଛେ, ଆମର୍ ଧାନ୍ ମାନେ ଗଜା ହେଇଗଲାନ ଇଟା। ଆର୍ ଡୁଲେ ଲେଖାନ୍ ପାଏନ୍ ଅଛେ ଇଟା, ଧାନ୍ ବହୁତ କ୍ଷତି ହେଇଯାଇଛେ। ଆର୍ ସରକାର କିଛି ସାହାଯ୍ୟ କରତା ବେଲେ ଭଲ୍ ହେତା ବୋଲି ଭାବୁଛୁ ଆମେ। ଆପଣଙ୍କର ଗାଁରେ କେତେ ଏକର ଯାଏ ଧାନ୍ ଇଟା ପାନିରେ ଭାସି ଯାଇଛେ? ପ୍ରାୟ 200-300 ଏକର ଖଣ୍ଡେ ପଡ଼ିଯାଇଛେ ଆମର୍ ଗାଁ ଥି। ହଁ, ହଁ। ବହୁତ ଇଟା ମଡି ମୁଡା ଥି ପାଏନ୍ ଫାଏନ୍ ଲଗେଇ ଲୁଗା କରି ଯେନ୍ ଟିକେ ଟିକେ ଥିଲା ଇଟା, ବର୍ଷାରେ ବହୁତ କ୍ଷତି ହେଇଯାଇଛେ। ହଁ। ଆର୍ କାଣା କହେମି ଆଜ୍ଞା, ଇଟା ତ ଦେଖୁନ୍ ତ, ଆପଣ ଦିଶୁଛେ ଇଟା ସବୁ ପାଏନ୍ ପୁରା ଆଁଠେ ଲେଖାନ୍ ଅଛେ। ବେଲେ ଇଟା ଖାଏଲା ହତେ ଧୁଲ୍ ଝିଟା ଭଲିଆ ହେଇଗଲା ନି କେଁ? ହଁ ଆଜ୍ଞା, ପୁରା ଧୁଲ୍ ଝିଟା ହେଇଗଲା ଇଟା। ହଁ, ବେଲେ ଆପଣ କାଣା କରବାକେ ଚାହୁଁଛନ୍? ସରକାର ନ କାଣା ଦାବି କରବାର ଅଛି କେଁ? ସରକାର କି କ୍ଷୟକ୍ଷତି ଯଦି ଦେତା ବେଲେ ଭଲ୍ ହେତା ଆଜ୍ଞା, ଆର୍ କାଣା କର୍ମୁ, ଆର୍ କୁଟୁମ୍ କେନ୍ତା ପୁଷମୁ ନାଇଁ ହେଲେ ଇଟା। ହଁ, ହଁ, ଠିକ୍ ଅଛି।